Friends, welcome to my new vlog. ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ଆଜ୍ ଆପଣମାନଙ୍କର ଲାଗି ଫେର୍ ନେଇକିରି ଆସିଛେଁ ଗୁଟେ ନୂଆ ରେସିପି। ଆଜ୍ ଆମେ ବନାବାର୍‌କେ ଯାଉଛୁଁ ଚାଉଲ୍ ବରା, ଯେନ୍ଟାକି ଆମର୍ ଆଡ଼େ ତ ବହୁତ୍ ଚଲସି। ଚାଉଲ୍ ବରା ବୋଇଲେ ଆଉ ପୁରା ମୁହଁନୁ ପାନି ପଲେଇ ଆଏସି। ତ ଚାଲୁନ୍ ଦେଖମା ଚାଉଲ୍ ବରା। ଇହାଦେ ଆମେ ବୁତୁରେଇକି ରଖିଦେଲାନି ଚାଉଲ୍‌କେ। ଏନୁ ଆମେ ନେଇଛୁଁ 2 ଗ୍ଲାସ୍ ଚାଉଲ୍‌ରେ 1 ଗ୍ଲାସ୍ ବିରି। ତାହାକେ ଆପଣ ଯେନ୍ ମାନେ ଦିନ ସେଟା କରବେ, ଯଦି ସନ୍ଧ୍ୟାରେ କରବାର୍ ଅଛେ ବୋଇଲେ ଆଗର୍ ଦିନ ରାତିନୁ ବୁତୁରେଇକି ରଖିଦେଇଥିବେ, ସେଟା ଭଲ୍ ଭାବରେ ଏନ୍ତା ବୁତୁରି ଯାଇଥିବା, ନାହେଲେ ବରା ଯଦି ଭଲ୍ ନାଇଁ ବନେ। ତାପରେ ସେଟାକେ ଭଲ୍‌ସେ ଧୁଇଦେବେ, ଗୁଡ଼ି ଥିବା ବୋଇଲେ ତାପରେ ଟିକେ ଗୁଡ଼େଇ ଦେବେ ବି, ଗୁଡ଼େଇକରି ତାପରେ ଆପଣ ଶିଲେ ହଉ ଯେନୁ ବାଟିଦେବେ, ଗ୍ରାଇଣ୍ଡରରେ ବି ବାଟି ପାରବେ। ବାକି ଗ୍ରାଇଣ୍ଡରରେ ବାଟଲେ ବି ପୁରା ମୁଟା ରଖବେ, ଯଦି ପାନିଆ କରିଦେବେ ବରା ଆମର୍ ଗୋଲ୍ ନାଇଁ ବନେ। ତାପରେ ସେଟାକେ 2-3 ଘଣ୍ଟା ରେଷ୍ଟ ଦେବେ, ତାରପରେ ଯାଇକି ଏଇଟା କରବେ, ବରା ବନେଇ ପାରବେ। ଏଥିରେ ସୁଡ଼ା, ନୁନ୍ ଆଉ ଜୁଆନି ଟିକେ ପକେଇଦେବେ। ସେଥିରେ ଜୁଆନି ଦେବାର ଦ୍ୱାରା ଭଲ୍ ଟେଷ୍ଟ। ଆପଣ ଧନିଆ ପତର୍ ବି ପକେଇ ପାରନ୍। ତାରପରେ ତେଲ୍ ପୁରା ଗରମ ହେଇଗଲା ପରେ ସେନୁ ନୁନ୍ ଟିକେ ପକେଇଦେବେ। ପୁରା ଭଲସେ ଗରମ ହେଇ ସାରିଲା ପରେ ତାରପରେ ସେନୁ ଆମର ଯେନ୍ ପିଠଉ ଥିବା ସେଟାକେ ନେଇକିନା ତାପରେ ବରା ବନାବେ। ବରାକେ ଟିକେ ଲାଲ୍ ହେଇଦେବେ ପୁରା, ତାକେ ଉଲ୍ଟେ ପୁଲ୍ଟେ ଉଲ୍ଟେ ପୁଲ୍ଟେ ପୁରା ଲାଲ୍ ହେବାର୍‌କେ ଦେବେ। ଏନ୍ତା କରି ଦେଖୁନ୍, ବରା ପୁରା ଏନ୍ତା ଦିଶବାର୍ କଥା। ଯଦି ରେସିପି ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ତାହେଲେ ମୋ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଏଇଟା ଆପଣମାନେ ସବୁଥି ଖାଇପାରବେ।